ହ୍ୟାଲୋ ଏଭ୍ରିୱାନ୍, ମୁଇଁ ପିଙ୍କି ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ସକାଲୁ ସକାଲୁ ଘର୍ ଦୁଆର୍ ବନ୍ଧେଇ କରି ଖୁରିଗିନା ଜଲ୍ଦି ଜଲ୍ଦି ମାଜୁଥିଲି, କାଏଁଯେ କି ଆଜି ଉଠବାର୍କେ ମତେ ଲେଟ୍ ହେଇଗଲା, ଆଉ ସେଥିର୍ ଲାଗି ମତେ ଜଲ୍ଦି କରବାର୍କେ ପଡୁଛେ। ଆଉ ଇଟା ହେଉଛେ ଆମର୍ ଘର୍ ପଛାଡ଼ର୍ ଜାଗା। ଇନ ଆମେ ଖୁରିଗିନା ଧୁଆ ଧୁଇ କରସୁଁ। ଖୁରିଗିନା ଧୁଇ ଧୁଆ ସାରଲା ପରେ ସକାଲର୍ ନାସ୍ତା ଲାଗି ସିଙ୍ଗଡ଼ା ଆନିଥିଲୁଁ ଖାଇବାର୍ ଲାଗି। ଖାଇସାରି କରି ଶାଗ୍ ତୁଲି ଯାଇଥିଲୁଁ। ଆମର୍ ଘର୍ ପାଖେ ଫୁଲ୍ ଗଛ୍ ମାନେ ଜଗା ହେଇଛେ, ହେନ ସବୁଦିନ୍ ପାଏନ୍ ଦେସୁଁ ବେଲେ ଭାଜି ଶାଗ୍ ପୁରା କଅଁଲିଟା ଭରି ଯାଇଥିସି। ଇଟା ହେଉଛନ୍ ଆମର୍ ବାବୁ ରିତେଶ କୁମାର। ବାବୁ ସାଙ୍ଗେ ଆମେ ଶାଗ୍ ତୁଲୁଛୁଁ। ବାବୁ ତ ଶାଗ୍ ତୁଲିକେ ନାଇଁ ଦଉଥିଲା, ଉତରିବାର୍କେ ହଉଥିଲା, ହେଥିର୍ ଲାଗି ମୁଇଁ ରିତାକେ ଭିଡିଓ କରବାର୍କେ ଡାକି ପକାସି। ଇଟା ହେଉଛନ୍ ମୋର୍ ବହେନ୍ ରିତା। ରିତା ବି ଆମର୍ ସାଙ୍ଗେ ରହେସି। ବାବୁ, ରିତା ଆଉ ମୁଇଁ ସାଙ୍ଗେ ଶାଗ୍ ତୁଲି ଆସିଛୁଁ। ରିତା ତ ଭିଡିଓ ବନଉଛୁଁ କହେଲେ ସେ ତ ଲାଜେଇ ହେଉଛେ, ହେଥିର୍ ଲାଗି ମୁଡ଼୍ ଗାଡ଼ି କରି ଶାଗ୍ ତୁଲୁଛେ। ମଲି ଫୁଲ୍ ଦେଖ, ଜହଟେ ଫୁଟିଛେ ଆଉ ଭଲ୍ ଦିଶୁଛେ। ଗୁଟେ ଜାଗାରେ ହିଁ ଆମେ ବହୁତ୍ଟେ ଶାଗ୍ ପାଇଯାଇଛୁଁ। ଶାଗ୍ ତୁଲି ସାରଲା ପରେ ଇଟା ରିତା ଶାଗ୍ ଧୋଉଛେ। ରିତା ଶାଗ୍ ଧୁଇ ସାରଲେ ମୁଇଁ ରାନ୍ଧ୍ମି। ଆଜି ତ ସବୁ ଲେଟ୍ ହେଉଛେ, ବେଲେ ଶାଗ୍ ଖାଲି ରାନ୍ଧ୍ମୁ, ଭାତ୍ ତ ରାନ୍ଧି ନାଇଁ ଲାଗେ, କାଏଁଯେ କି ରାତିରେ ଭାତ୍ ବେଶୀ ରାନ୍ଧି ଦେଇଥିଲି, ଭାତ୍ ଅଛେ, ହେତାକେ ଖାଇଦେମୁ। ଆଉ ରନ୍ଧା ବଢ଼ା ସରଲେ ମୋର୍ ଆଉ ଭି କାମ୍ ଥିସି। ଆଜିର୍ ଲାଗି ଏତ୍କି, କାଲି ନୂଆ ଭିଡିଓରେ ଆଉ ଥରେ ଦେଖା ହେମା।